ମାଇ। ଦେଖ। ଦେଖ ତ। ମାନେ ସୁଡ଼ି ଦେଖ। ଲାଲ ମାଟି ନା? ଦିଶୁଛି। କଇଁଛ ମାନେ ଥିସନ୍ କାଇଁ ଗଲେ? ଆ ଦେଖ, ଆ ଦେଖ। ଆ ଦେଖ ତ। ଏଡ଼ିଆ ନ, ଏଡ଼ିଆ ନ। ଆ ଦେଖ। ଏ, ଇନ କେ ଆସ। ପାଖେ ପକଉନୁ, ପାଖେ ଆଇବି। ଇନ, ଇନ ପକା। ହଁ, ଆଇବି, ଆଇବି। ହଁ, ଦେଖ, କଇଁଛ, ହଁ, କଇଁଛ ବାହାରି ଗଲେ ଦେଖ। ଆ ଦେଖ, ଆ ଦେଖ, ଆ ଦେଖ, ଆ ଦେଖ। ଏ ପାଖେ ଦିଅ, ପକଉନୁ। ଇନ ପକେଇ ଦେଖ। ନି, ନି, ଇନ ପକ। ଏତେ ଧୁର, ଏତେ ଧୁର ତ। ଆଇବି, ଏନ୍ତି ମତେ। ତମେ କାଁ ମା ଝୁମରୁ କଥା ଏତେ ଭାବୁଛ, ଏତେ ଧୁର ବୋଲା। କେନ୍ତା କଲର୍ ର ମାଛ୍ ଦେଖ। ସବୁ ନେଇଯାଅ, ସବୁ ନେଇଯାଅ, ସବୁ ନେଇଯାଅ। ଇଏ ମୋର୍ କେତେ ପୁରା ଇନୁ ପୁରା ବାତ ବାହାରଲା। ଇନୁ ଗାଇବେ ଖୁଦା। ଖାନା ହେଲେ ସରିଗଲା, ଇଆଡ଼େ ପଲେଇ ଆଇବି। ସୁଟିଂ କର। ହେନ୍ତା ଫିକବ ଯେ ପାସ୍କେ ତ ବୋଲେ ଝିଅ। କଇଁଛ ଆଇଥିଲେ। ବହୁତ ଥିସନ୍, ଆଜ୍ ଟିକେ କମ୍ ଆଉଛନ୍ ଟିକେ। ପୁରା ହମଲେ ଦେସନ୍। କେନ୍ତା ଖରା ମାସେ ଉଠୁଛନ୍ ପାଏନ୍ ଉପରେ। କମ୍ ବୋଲଛ ତମେ, ଆର୍ କେତେ ହେବେ ବିକ୍ରି ହେଲେ? ନି ରୋଡ଼ରେ ନି ଆସ। କେଡ଼େ ମାଛଟି ଦେଖ। କେଡ଼େଟା ଗୁଟେ, କେଡ଼େଟା। ଛଅଟା। ଆ ଦେଖ, ସାତଟା। ତ ମାନେ, ମାନେ, ମୋର୍ ବୁଦ୍ଧି ଦେଖ। ଖରା ମାସେ ହେଲେ ଖାଲି ଦେଖୁଥିବ, ଉଫଲୁଥିସନ୍ ପାଏନ୍ ଉପରେ। ଉଫଲିସନ୍, ବହୁତ ପୁରା। ହଉଛି, ହଉଛି। ମୁଇଁ ଅଲଗି ଦେମି। ଇନ ଆଗ ପୁରା ବଡ଼ ବଡ଼ଟା ଥିଲେ, ଇଟା କାମ କଲେ ବେଲକେ ସବୁ ମରିଗଲେ। ଏନ୍ତା କରିଦେଲେ। ଆଗ ଏନ୍ତା ହେଲେ ଖାଉଥିଲେ, ବଡ଼ ବଡ଼ଟା ଯେନ୍ ଥିଲେ। ପୁରା ପାସ୍କେ ଆସନ୍। ଇନକି ପୁରା ଏଡ଼େ ଗୁଟେ ଆସଲା ମାଛ୍। ଆରେ, ଆରେ, ଲାଲଟା। ଆରେ, ଲାଲଟା ଥିଲା। ଦେଖଲ। ଦେଖଲ।